ଆମର୍ ଯେନ୍ ପତର୍ ମୁନ୍ସି ଇହାଦେ ଆସିଛନ୍, ପତର୍ ତୋଲା ବିଷୟ ଦୁଇ ପଦ୍ କହେବେ, କହନ୍ ଓ। ବାଗୋ ତୋର୍ ଷ୍ଟାଇଲ୍। ତ କେନ୍ତା ଅଛ ମୋର୍ ପରା ପାଠକର୍ ଲୋକ୍? ସବୁ ଭଲ୍ ଥିବେ। ଆରୁ ଦେଖ, କାଲ୍କେ ଠାନୁ ଅଛେ ପତର୍ ତୋଲା। କହ ବୋ, ଶୁନୁଛୁଁ। ବେଲେ ସବୁ ଲୋକ୍ ପତର୍ ତୋଲି ଯିବ। ଆରୁ କାଲ୍କେ ସକାଲ ସକାଲ ଯିବ ବୋ, କେନ୍ ନି ପାସରବ। ଦେଖ, ଭୁଲି ଗଲେ ଗଲା। ଯିମୁ ବୋ। ଆର୍ ଗୁଟେ କଥା, ପତର୍ କାର୍ଡ ସବୁ ଲୋକର୍ ନକେ ଅଛେ କେଁ ବୋ? ନାଇଁ କେଁ ବେଲେ ବନାବ ନୂଆଟା। ଏସ୍କେଲ୍। ମନେ ତ ଅଛେ ନେ ବୁଆ, ମୁଇଁ ତୋଲି ଯିମି, କାଲ୍କେ ଯିମି, ତୋଲିମି ଖୁବ୍। ଆରୁ ଗୁଟେ କଥା, 25ଟା ବିଡ଼ା ବାନ୍ଧବ ବୋ। ଆରୁ ଗୁଟେ କଥା ଶୁନି ପକା ହୋ। 100 ବିଡ଼ାକେ 140 ଟଙ୍କା ହୋ। ଆଉ ଭଲ୍ ଭଲ୍ ପତର୍ ଆନବ ବୋ, କିରା ପତେଙ୍ଗା ପତର୍ ଆନଲ ବେଲେ। ଆମେ ବଢ଼ିଆ ପତର୍ ଆନମୁ ବୋ, ଆମର୍ ପତର୍ କେ କେନ୍ ନେବାକ୍ ନି ପାରେ, ହେନ୍ତି ପତର୍। ଆଉ ଫଟା ଛୋଟ୍ ପତର୍ ଆନଲ ବେଲେ ପାଏବ ନ। ଭଲ୍ ପତର୍ ନେମୁ ହୋ। ଇ ଭିଡିଓ ଟିକେ ବି ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର ଆର୍ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଆରୁ ମୋର୍ ଚ୍ୟାନେଲ୍ କେ ପ୍ଲିଜ୍ ସପୋର୍ଟ କରନ୍। ମୁଇଁ ତମର୍ ଲାଗି ଆଗକେ ଏନ୍ତି ଏନ୍ତି ଭିଡିଓ ଆରୁ ବହୁତ ଆନମି।